ତ ଯଦି ଆପଣମାନେ ବି ଚାହୁଁଛନ୍ ଯେ ଘରେ ବସିଥିକିରି କିଛିଟା ପଇସା ଇନକମ୍ କରତି, ମୋର୍ ରିଚାର୍ଜର ପଇସା ଯେନ୍ଟା କି ମୁଇଁ ନିଜେ ବାହାର କରାତି, ମୋର୍ ପକେଟ ମନି ପଇସା ମୁଇଁ ନିଜେ ବାହାର କରାତି, ମୋର୍ ରିଚାର୍ଜ ଗୁଟେ କରବାର୍ ଲାଗି କାହାର ଗୋଡ଼ ହାତ ନି ଧରତି ବୋଲି ଯଦି ଆପଣମାନେ ବି ଭାବୁଛନ୍ ବେଲେ ଆପଣମାନେ ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। କାହେଲେ ବେଲେ ଆଜିର୍ କା ମୁଇଁ ଆପଣମାନଙ୍କର ଲାଗି ଏନ୍ତା ଆପ୍ ଟେ ନେଇଛେଁ, ଯେନ୍ ଆପ୍ ରେ କି ଆପଣମାନେ ଇହାଦେ 500 ଟଙ୍କା କମେଇ ନେବେ, ହେଲା। ଇ ଭିଡିଓ ଯଦି ଦେଖୁଛନ୍ ଆଉ ଯଦି ଇ ମୁଇଁ ଯେନ୍ କଥା କି କହୁଛେଁ, ଇ କଥାକେ ଯଦି ଆପଣ ଆପ୍ଲାଏ କରୁଛନ୍ ବେଲେ ଆପଣମାନେ 500 ଟଙ୍କା ସିଓର କମାବେ। 500 ଟଙ୍କାରୁ ଉପର ପଛେ କମେଇ ପାରବେ, ଲେକିନ୍ କମ୍ ନି କମନ୍, ହେଲା। ମୁଇଁ ଆପଣମାନେ ସେଥିର୍ଲାଗି କହେମି କି ଆପଣମାନେ ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ କେନ୍ତାରେ ଆପ୍ଲାଏ କରବେ କାଣା ଯେ ସବୁ କିଛି କହେମି। ତ ଦେଖୁନ୍, ଇଟା ଯେନ୍ଟା କି ଫୋନ ପେ, ଆପଣ ଜାଣିଥିବେ, ଫୋନ ପେ ରେ ଆଗରୁ ଅଫର ଦଉଥିଲା, ଗୁଗଲ ପେ ରେ ଅଫର ଦଉଥିଲା ଯେ ପର ରେଫର 100 ଟଙ୍କା, 150 ଟଙ୍କା ଦଉଥିଲା, ରିଅଲ ରିସର୍ଚ୍ଚ ରେ ପର ରେଫର ରେ 100 ଟଙ୍କା ଦଉଥିଲା। ଠିକ୍ ସେନ୍ତା ଆଜିକା ଗୁଟେ ମୁଇଁ ଆପ୍ ଟେ ନେଇଛେଁ, ଯେନ୍ଟା କି ଆପଣମାନଙ୍କୁ ସାଇନ୍ ଅପ୍ କଲେ କି 100 ଟଙ୍କା ମିଲିଯିବା। ମାନେ ଆପଣମାନେ ଏଥିରେ ଗୁଟେ ଆକାଉଣ୍ଟ ଟେ ବନେଇ ଦେଲେ କି ଆପଣମାନଙ୍କର 100 ଟଙ୍କା ମିଲିଯିବା। ଆଉ ଏଇଟା ମାନେ ବହୁତ ସହଜ ହେ ଆପଣମାନଙ୍କୁ ଆକାଉଣ୍ଟ ବନାବାଟା। ଯଦି ଆପଣମାନେ ଏଇ ଭିଡିଓ ଦେଖୁଛନ୍ ବୋଇଲେ ଆପଣମାନଙ୍କୁ ପୁରାପୁରି ସହଜ ଲାଗିଯିବା। ତ ଭିଡିଓ କେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍ ଆଉ ଆକାଉଣ୍ଟ ବନଉନ୍ ସାର୍ ଆପଣମାନଙ୍କର ଆକାଉଣ୍ଟ ରେ 100 ଟଙ୍କା ଇନଷ୍ଟାଣ୍ଟ ପଡବା। ଆଉ ଯଦି ନି ପଡବା ବୋଇଲେ ମତେ ତଲେ କମେଣ୍ଟ କରବେ, ହେଲା। ଇ ପଇସା ପଡିଗଲା ପରେ ଆପଣମାନେ ଯଦି ଫେର୍ ରେଫର କରୁଛନ୍, ପର ରେଫର ହିସାବେ ଆପଣମାନଙ୍କୁ ପଇସା ମିଲିଯିବା। ତ ସେଥିର୍ଲାଗି ଭିଡିଓ କେ ଲାଷ୍ଟ ତକ୍ ଦେଖୁନ୍। ଲେକିନ୍ କହିଦେବାର ଲାଗି ଚାହୁଁଛେ ଯେ ଏଥିରେ ଗୁଟେ ଜିନିଷ ଆପଣମାନଙ୍କୁ କଣ୍ଡିସନ ଯେ ଆପଣମାନଙ୍କର ପାଖେ ଗୁଟେ ପାନ୍ କାର୍ଡ ଟେ ଥିବାର କଥା। ଆଉ ନେକ୍ସଟ କଥା ହଉଛେ ଯେ ଆପଣମାନଙ୍କର ଯେନ୍ଟା କି ଆଧାର କାର୍ଡ ରେ ମୋବାଇଲ ନମ୍ବରଟା ଲିଙ୍କ ଥିବାର କଥା। ତ ଏତେ ଜିନିଷ ଯଦି ଆପଣମାନଙ୍କର ଅଛେ ବୋଇଲେ ଇହାଦେ ହିଁ ଆପଣମାନେ ଯେନ୍ଟା କି 500 ଟଙ୍କା ଇନକମ୍ କରିପାରବେ। ତ ଭିଡିଓ କେ ଆଗକେ ଦେଖୁନ୍, ସବୁ କଥା ମୁଇଁ ଆଗକେ କହିଦେଇଛେ। ତ ରଖୁଛେ, ଜୁହାର। ତ ଦେଖୁନ୍, ଆପଣମାନେ ଇହାଦେ ଭିଡିଓ ଦେଖୁଛନ୍, ଏ ଭିଡିଓ ଠାନେ ଦେଖୁନ୍, ଭିଡିଓର ଟାଇଟଲ ଠାନେ ଆପଣ କ୍ଲିକ୍ କରବେ। ଏଠାନେ କ୍ଲିକ୍ କଲା ପରେ ଆପଣମାନଙ୍କୁ ଗ୍ରୋ ଆପ୍ ର ଲିଙ୍କ ମିଲିଯିବା। ତ ଆପଣମାନଙ୍କୁ ଇ ଲିଙ୍କ ରୁ ହିଁ ଆପଣମାନଙ୍କୁ ଆପ୍ ଡାଉନଲୋଡ କରବାର ଅଛି। ଯଦି ଆପଣମାନେ ଇ ଲିଙ୍କ ରୁ ଆପ୍ କେ ଡାଉନଲୋଡ ନି କରୁଛନ୍ ବେଲେ ଆପଣମାନଙ୍କୁ ଯେନ୍ଟା କି ପଇସାଟା ନି ମିଲେ, ଯେନ୍ଟା କି ରେଫରାଲ ବୋନସଟା ଆପଣମାନଙ୍କୁ ନେଇ ମିଲିପାରେ, ଯେନ୍ଟା କି ସାଇନ୍ ଅପ୍ କଲେ କି ଆପଣମାନଙ୍କୁ ପଇସାଟା ନି ମିଲିପାରେ। ତ ଏଠାନେ ଆପଣ କ୍ଲିକ୍ କରବେ, ତାପରେ କ୍ରୋମ୍ ଠାନେ ଆପଣ କ୍ଲିକ୍ କରିନେବେ, କ୍ରୋମ୍ କିମ୍ବା ଯେକୌଣସି ବ୍ରାଉଜର ନେ ଆପଣ କ୍ଲିକ୍ କରିଦେବେ, ତ ଅଟୋମେଟିକ୍ ଯେନ୍ଟା କି କାଣା ହେବା, ଗୁଗଲ ପ୍ଲେ ଷ୍ଟୋର କେ ଯେନ୍ଟା କି ରିଡାଇରେକ୍ଟ ହେଇଯିବା। ତ ଦେଖୁନ୍, ଇ ହିସାବେ ଆପଣମାନଙ୍କର କରାହେବା। ତ ଏଟାକେ ଆପଣ ଡାଉନଲୋଡ କରି ସାରଲା ପରେ ଆଗକେ ପ୍ରୋସେସ ଦେଖିନୁନ୍। ତ ଯଦି ଆପଣମାନଙ୍କୁ ଇନଷ୍ଟାଣ୍ଟ ଯେନ୍ଟା କି 500 ଟଙ୍କା କମାବାର ଅଛେ ବେଲେ ଆପଣମାନେ ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଦେଖୁନ୍, ଇ ଅଫରଟା ଯେନ୍ଟା କି ଗ୍ରୋ ଆପ୍ ତରଫନୁ ଏଇଛେ। ଆଉ ଗ୍ରୋ ଆପ୍ ର ଦେଖୁନ୍ ରିଭ୍ୟୁ ପହଲା, ମାନେ ତାର ରେଟିଂ ଦେଖିଦଉନ୍, 4.4 ଅଛେ ଆଉଟ୍ ଅଫ୍ 5, ହେଲା। ଆଉ ତାର ଡାଉନଲୋଡ ବି ଦେଖୁନ୍ ଯେନ୍ଟା କି 10 ମିଲିୟନ ଅଛେ, ହେଲା, 10 ମିଲିୟନ ଡାଉନଲୋଡ ବି ଅଛେ। ତ ଆପଣମାନେ ଇ ଆପ୍ କେ ବହୁତ ବଢ଼ିଆ ହିସାବେ ତାମାନେ ଆପଣ ବିଶ୍ୱାସ କରିପାରବେ, ସେଥିର୍ଲାଗି ମୁଇଁ ଇ ଜିନିଷକେ ଆପଣମାନଙ୍କୁ ଦେଖଉଛେଁ। ତ ଇ କାଁ କରୁଛେ ଇହାଦେ, ଆପଣମାନେ ଯଦି ଇ ଆପ୍ କେ ଇନଷ୍ଟଲ କରୁଛନ୍ ବେଲେ, ଇନଷ୍ଟଲ କରି କରି ଯଦି ଏଥିରେ ଗୁଟେ ଆକାଉଣ୍ଟ ଖୋଲି ଦଉଛନ୍ ବେଲେ, ଆପଣମାନଙ୍କୁ ଯେନ୍ଟା କି ଇନଷ୍ଟାଣ୍ଟ 100 ଟଙ୍କା ମିଲିଯାଉଛି, ହେଲା, 100 ଟଙ୍କା ଇନଷ୍ଟାଣ୍ଟ ମିଲିଯାଉଛେ, ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟରେ ହିଁ ମିଲିଯିବା। ଆପଣମାନଙ୍କର ପେଟିଏମ୍ ରେ ନେବେ ବେଲେ ବି ପେଟିଏମ୍ ରେ କି ପଲେଇଯିବା। ତ ଆପଣମାନଙ୍କୁ ଖାଲି କିଛି ନାଇଁ, ଇ ଭିଡିଓ କେ ଲାଷ୍ଟ ତକ୍ ଦେଖବାର ପଡ଼ବା। ଆଉ ଯଦି ଆପଣମାନେ ଲାଷ୍ଟ ତକ୍ ଦେଖୁଛନ୍, 100 ଟଙ୍କା ନେଇକରି ଯିବେ। ଇ ଗୁଟେ ଭିଡିଓ ଦେଖିକରି ଖାଲି 100 ଟଙ୍କା ଆପଣ ନେଇକରି ଯିବେ। ଏଥିର୍ଲାଗି କିଛି ନାଇଁ, ଦରକାର ନାଇଁ ନ, ଖାଲି ଆପଣମାନଙ୍କର ପାଖେ ପାନ୍ କାର୍ଡ, ଆଧାର କାର୍ଡ ଏତେ ଯଦି ଅଛେ ବୋଲେ ଆପଣମାନଙ୍କର ସବୁ କିଛି ହେଇଯିବା। ଆଉ ବ୍ୟାଙ୍କ ଆକାଉଣ୍ଟ, ଯେନ୍ ଆକାଉଣ୍ଟରେ କି ଆପଣମାନଙ୍କର ପଇସା ପଡ଼ବା, ନାଇଁ ହେଲେ କେନ୍ତା ପଇସା ପଡ଼ବା? ଯଦି ବ୍ୟାଙ୍କ ଆକାଉଣ୍ଟ ନାଇଁ ନ ବୋଲେ କାଣା ହାତକେ ହାତ ଦେଇ ଆବେ କେସି କମ୍ପାନୀ ବାଲେ? ତ ସେଥିର୍ଲାଗି ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟଟେ ଦରକାର ପଡ଼ବା। ତ ଦେଖୁନ୍, ସେଥିର୍ଲାଗି ଆପଣମାନେ ଇ ଆପ୍ କେ ଓପନ୍ କରିଦେବେ, ହେଲା, ଇନଷ୍ଟଲ କରିକରି ଓପନ୍ କରିଦେବେ। ମୁଇଁ ଡେସ୍କ୍ରିପସନ୍ ରେ ଲିଙ୍କ ଦେଇଛେଁ, ସେ ଲିଙ୍କ ରୁ ହିଁ ଆପଣ ଇଟା ଓପନ୍ କରବେ, ଆଉ ଅଲଗା ଲିଙ୍କ ରୁ ଓପନ୍ କଲେ ନି ହୁଏ। ତାପରେ ଦେଖୁନ୍, ଆପଣମାନଙ୍କର ଯାହା ବି ଇମେଲ୍ ଆକାଉଣ୍ଟ ମାନେ ଲଗ୍ଇନ୍ ଥିବା ଆପଣମାନଙ୍କର ଆକାଉଣ୍ଟରେ, ସେଥିର୍ ଭିତରୁ ଯେକୌଣସି ଗୁଟେ ଇମେଲ୍ ଆକାଉଣ୍ଟଟେ ଆପଣ ଚୁଜ୍ କରିନେବେ। ତ ମୁଇଁ ଇମେଲ୍ ଆକାଉଣ୍ଟଟେ ଚୁଜ୍ କରିନଉଛେଁ, ହେଲା। ଇମେଲ୍ ଆକାଉଣ୍ଟଟେ ଚୁଜ୍ କରିଦେଲା ପରେ ଦେଖୁନ୍, ଆପଣମାନଙ୍କର ନେକ୍ସଟ ଷ୍ଟେପ୍ କାଣା ଦେଖୁଛେ ଯେ। ତ ଆପଣମାନେ ଭିଡିଓ କେ ଲାଷ୍ଟ ତକ୍ ଦେଖୁନ୍, ହେଲା, ଭିଡିଓ କେ ଲାଷ୍ଟ ତକ୍ ଦେଖୁନ୍, ବୁଝିଯିବେ। ବୁଝି ସାରଲା ପରେ କାଣା ହେବା, ଆପଣମାନଙ୍କର ମାନେ ପଇସା 100 ଟଙ୍କା ନେଇକରି ଯିବେ, ହେଲା, ଏତେ ମୋର୍ ମାନେ ଏମ୍ ହେ। ତ ଦେଖୁନ୍, ତାପରେ କାଣା ହେବା, ଏଠାନେ ଆପଣମାନଙ୍କୁ ମୋବାଇଲ ନମ୍ବର ମାଗୁଛେ। ଦେଖୁନ୍, ଏଠାନେ ମୋବାଇଲ ନମ୍ବର ମାଗୁଛେ, ତ ନିଜର ମୋବାଇଲ ନମ୍ବର କେ ଏଠାନେ ଆପଣ ଦେଇଦେବେ, ହେଲା। ନେକ୍ସଟ, ତାପରେ ମୋବାଇଲ ନମ୍ବର କେ ଏଠାନେ ଆପଣ ଦେଇଦେବେ, ଯେନ୍ଟା କି ମୋବାଇଲରେ ଲାଗିଥିଲେ ବି ଚଲବା, ନି ଲାଗିଥିଲେ ବି ଚଲବା, ଲାଗିଥିଲେ ଭଲ୍ ହେ। ତ ମୋବାଇଲ ନମ୍ବର ମୁଇଁ ଦେଇ ଦଉଛେଁ, ଦେଇକରି ସେଣ୍ଡ OTP ଠାନେ ଆପଣ କ୍ଲିକ୍ କରିନେବେ। ତ ଦେଖୁନ୍, ମୋବାଇଲ ନମ୍ବର ଦେଇଦେଲା ପରେ ଅଟୋମେଟିକ୍ ନେଇଗଲା, ଭେରିଫାଏ ହେଇଗଲା। ଆଉ ତାପରେ ଆମର ଯେନ୍ଟା କି ଗ୍ରୋ ଆପ୍ ରେ ଭେରିଫାଏ ହେଇଗଲା। ତାପରେ ଦେଖୁନ୍, ଏଠାନେ ବୁଝେ ଯେ ଭେରିଫାଏ ପାନ୍ ବୋଲିକରି କହୁଛେ, ତ ଆପଣମାନଙ୍କୁ ଏଠାନେ ନିଜର ପାନ୍ ନମ୍ବର ଦେବାର୍କେ ପଡ଼ବା। ଦେଖୁନ୍, ଇଟା ଗୁଟେ ସିକ୍ୟୋର ଆପ୍ ଏ, ଏଥିରେ ଆପଣମାନଙ୍କୁ କିଛି ଡରବାର ନାଇନ। ଇଟା ଆପଣମାନଙ୍କୁ ଇନଷ୍ଟାଣ୍ଟ 100 ଟଙ୍କା ଦଉଛେ ଯେନ୍ଟା କି ସାଇନ୍ ଅପ୍ ରେ। ଆଉ ଏଥିରେ ଆପଣମାନଙ୍କର କିଛି ବ୍ୟାଙ୍କ ଆକାଉଣ୍ଟର ପଇସା କଟେ ନାଇଁ, କିଛି ନାଇଁ। କାଏଁ ବୋଲେ ଏଥିରେ ନିଜର ବ୍ୟାଙ୍କ ଆକାଉଣ୍ଟର ମାନେ ଖାଲି ନମ୍ବର ଦଉଛନ୍, ହେଲା। ଏଥିରେ ନା କେନ୍ସି ଡେବିଟ୍ କାର୍ଡ ଦଉଛନ୍, କ୍ରେଡିଟ୍ କାର୍ଡ କିଛି ନି ଦେବାର। ତ ଆପଣମାନେ କାଣା କରବେ, ଜଷ୍ଟ ଏଠାନେ ନିଜର ପାନ୍ ନମ୍ବର କେ ଦେଇଦେବେ, ହେଲା। ତ ପାନ୍ ନମ୍ବର ମୁଇଁ ଦେଇ ଦଉଛେଁ। ତ ଦେଖୁନ୍, ମୋର୍ ପାନ୍ ନମ୍ବର ଦେଇଦେଲା ପରେ ଏଠାନେ କାଣା ବୋଲୁଛେ ଯେ ହ୍ୟାଲୋ ଅଜିତ କୁମାର ସାହୁ। ତ ମୋର୍ ନାଁ ପଲେଇ ଆଇଲା ଏଠାନେ ଅଟୋମେଟିକ୍। ତାପରେ ମୁଇଁ କନଫର୍ମ I Ajit Kumar Sahu ଠାନେ ମୁଇଁ କ୍ଲିକ୍ କରମି, ହେଲା। ମୋର୍ ନାଁ ଅଟୋମେଟିକ୍ ପଲେଇ ଆଇଲା ଦେଖୁନ୍। ତାପରେ ଏଠାନେ ବୋଲୁଛେ ଯେ ତୁମର ଡେଟ୍ ଅଫ୍ ବାର୍ଥଟା ଦିଅ ବୋଲୁଛେ, ତ ମୋର୍ ଡେଟ୍ ଅଫ୍ ବାର୍ଥ କେ ମୁଇଁ ଦେଇ ଦଉଛେଁ। ତ ଦେଖୁନ୍, ମୋର୍ ଡେଟ୍ ଅଫ୍ ବାର୍ଥ ମୁଇଁ ଦେଇଦେଲିନ। ଡେଟ୍ ଅଫ୍ ବାର୍ଥ ଦେଇ ସାରଲା ପରେ ଦେଖୁନ୍, ଆପଣମାନେ କାଣା କରବେ, ନେକ୍ସଟ ଠାନେ ଆପଣ କ୍ଲିକ୍ କରବେ। ନେକ୍ସଟ ଠାନେ କ୍ଲିକ୍ କଲା ପରେ ବୋଲଛେ ଯେ ତୁମେ ମେଲ୍ ଅ କି ଫିମେଲ୍ ଅ ବୋଲଛେ, ତ ମୁଇଁ ତ ମେଲ୍ ହେ, ତ ମେଲ୍ ଠାନେ କ୍ଲିକ୍ କରିନେମି। ତାପରେ ନେକ୍ସଟ ବୋଲଛେ ଯେ ତୁମେ ସିଙ୍ଗଲ୍ ଅ କି ମ୍ୟାରିଡ୍ ଅ, ମାନେ ବିହା ହେଇଛ କି ନି ହେଇ। ଯଦି ସିଙ୍ଗଲ୍ ଅ ବୋଲେ ତ ପହଲା ସିଙ୍ଗଲ୍ ଠାନେ ଆପଣ କ୍ଲିକ୍ କରିନେବେ, ହେଲା। ତାପରେ ବୋଲଛେ ଯେ ତୁମେ କାଁ କରୁଛ ବୋଲଛେ, ତ ମୁଇଁ ଷ୍ଟୁଡେଣ୍ଟ ହେ, ଷ୍ଟୁଡେଣ୍ଟ ଠାନେ ମୁଇଁ କ୍ଲିକ୍ କରିନେମି, ହେଲା। ଷ୍ଟୁଡେଣ୍ଟ ଠାନେ କ୍ଲିକ୍ କରିଦେଲା ପରେ ତାପରେ ବୋଲଛେ ଯେ ତୁମର ଇନକମ୍, ମାନେ ସାଲାନା ଇନକମ୍ କେତେ ବୋଲଛେ, ମାନେ ବର୍ଷେ କେତେ ଇନକମ୍। ତ ମୋରଟା ଅପ୍ ଟୁ ଲାଖେ ମୁଇଁ କରିଦଉଛେଁ ଆଉ ନେକ୍ସଟ କରୁଛେଁ। ତାପରେ କିଛି ଟ୍ରେଡିଂର ଏକ୍ସପିରିଏନ୍ସ ଅଛେ କେଁ ବୋଲଛେ ଯେ ମୋର୍ ନେଇନ, ଏକ୍ସପିରିଏନ୍ସ ନେଇନ, ତ ନୋ ଏକ୍ସପିରିଏନ୍ସ ମୁଇଁ କରିଦଉଛେଁ। ତାପରେ ମଦର ନେମ୍ ବୋଲଛେ, ଫାଦର ନେମ୍ ବୋଲଛେ, ତ ମଦର ନେମ୍ ଆର୍ ଫାଦର ନେମ୍ ମୁଇଁ ଏଠାନେ ଦେଇ ଦଉଛେଁ। ତ ଦେଖୁନ୍, ମୋର୍ ମଦର ନେମ୍, ଫାଦର ନେମ୍ ମୁଇଁ ଏଠାନେ ଦେଇଦେଲି। ତାପରେ ନେକ୍ସଟ ଠାନେ ମୁଇଁ କ୍ଲିକ୍ କରମି। ନେକ୍ସଟ ଠାନେ କ୍ଲିକ୍ କଲା ପରେ ଦେଖୁନ୍, ଏଡ୍ ନୋମିନି ବୋଲଛେ, ତ ନୋମିନି ଏଡ୍ କରବାର୍ ଲାଗି ଚାହୁଁଛ କେଁ ବୋଲଛେ, ତ ଇହାଦେ ଆମକୁ ଦରକାର ନାଇନ। ତାପରେ ମୁଇଁ ନେକ୍ସଟ ଠାନେ କ୍ଲିକ୍ କରମି। ନେକ୍ସଟ ଠାନେ କ୍ଲିକ୍ କଲା ପରେ ଦେଖୁନ୍, ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟ ଦିଅ ବୋଲଛେ, ହେଲା, ଯେନ୍ଥିରେ କି ଆପଣମାନଙ୍କର 100 ଟଙ୍କା ଇନଷ୍ଟାଣ୍ଟ ପଡ଼ିଯିବା, ଆଉ 500 ଟଙ୍କା ବି କେନ୍ତାରେ ପାଇବେ ଯେ ସେ ଜିନିଷଟା ବି ମୁଇଁ କହି ଦଉଛେଁ। ତ ମୋର୍ ବ୍ୟାଙ୍କ ଆକାଉଣ୍ଟକେ ମୁଇଁ ଦେଇ ଦଉଛେଁ, ମୁଇଁ ଇନ SBI ର ହିଁ ବ୍ୟାଙ୍କ ଆକାଉଣ୍ଟକେ ଦେଇଦେମି, ଷ୍ଟେଟ୍ ବ୍ୟାଙ୍କ ଅଫ୍ ଇଣ୍ଡିଆର ଦେଇଦେମି, ହେଲା। ଆପଣମାନେ ଯେକୌଣସିଟା ଗୁଟେ ବ୍ୟାଙ୍କ ଆକାଉଣ୍ଟ ଦେଇପାରବେ, ଯେନ୍ଟା ବି ଆପଣମାନଙ୍କର ଅଛେ, ତ ସେ ଜିନିଷକେ ଆପଣମାନେ ଦେଇପାରବେ। ତ ମୁଇଁ ଷ୍ଟେଟ୍ ବ୍ୟାଙ୍କର ବ୍ୟାଙ୍କ ଆକାଉଣ୍ଟ ଦେଇ ଦଉଛେଁ। ତାପରେ ଦେଖୁନ୍, ବୋଲଛେ ଯେ ବ୍ୟାଙ୍କ ଆକାଉଣ୍ଟ ସିଲେକ୍ଟ କରିଦେଲା ପରେ କେନ୍ ବ୍ୟାଙ୍କରେ ତୁମର ଅଛେ ବୋଲଛେ, ମାନେ ବ୍ୟାଙ୍କ ଆକାଉଣ୍ଟଟା କେନ୍ ବ୍ରାଞ୍ଚରେ ଅଛେ। ତ ଆମରଟା ବିଜେପୁରରେ ଅଛେ, ତ ମୁଇଁ ବିଜେପୁର ସର୍ଚ୍ଚ କରିଦଉଛେଁ। ତ ଦେଖୁନ୍, ବିଜେପୁର ପଲେଇ ଆଇଲା, IFSC code ପଲେଇ ଆଇଲା। ତାପରେ ଏଠାନେ ବୋଲଛେ ଯେ ଆକାଉଣ୍ଟ ନମ୍ବର ଦିଅ ବୋଲଛେ, ତ ମୋର ଆକାଉଣ୍ଟ ନମ୍ବର ଦେଇକରି ମୁଇଁ ଏଠାନେ ଭେରିଫାଏ ବ୍ୟାଙ୍କ ଠାନେ ମୁଇଁ କ୍ଲିକ୍ କରିଦଉଛେଁ। ଭେରିଫାଏ ବ୍ୟାଙ୍କ ଠାନେ କ୍ଲିକ୍ କରିଦେଲା ପରେ କାଣା ହେବା, ଆପଣମାନଙ୍କର ନାଁଟା ଏଠାନେ ଶୋ କରିଯିବା। ତ ଦେଖୁନ୍ ଆପଣମାନେ ଭିଡ଼ିଓ ଲାଷ୍ଟ ତକ୍। ତ ଦେଖୁନ୍, ବ୍ୟାଙ୍କ ଆକାଉଣ୍ଟ ଦେଇଦେଲା ପରେ କାଣା ହେଲା, ଯେନ୍ଟା କି ମୋର୍ ବ୍ୟାଙ୍କ ଆକାଉଣ୍ଟଟା ଭେରିଫାଏ ହେଇଗଲାନ, ଆଉ ସେଥିରେ କାଣା ହେଲା, ସେମାନେ ଟଙ୍କାଟେ ପଠେଇଦେଲେ। ତ ମତେ ବହୁତ ଜଲ୍ଦି କାଣା ହେବା, ଏଠାନକେ ଟଙ୍କାଟେ ବି ପଲେଇ ଆଇବା ଆମର୍ ବ୍ୟାଙ୍କ ଆକାଉଣ୍ଟକେ, ହେଲା। ତାପରେ ପଲେଇ ଆଇଲା ପରେ ଦେଖୁନ୍, ଆପଣ କାଣା କରବେ, ଏଠାନେ ପ୍ରୋସିଡ୍ ଟୁ KYC କରବେ, ହେଲା। KYC ଟେ ଆପଣମାନକୁ କରବାର୍ ପଡ଼ବା। କାଁ ହେଲେ ବୋଇଲେ KYC କଲେ କାଣା ହେବା, ଆପଣମାନଙ୍କର ଯେନ୍ଟା କି 100 ଟଙ୍କା ମିଲବା। ବିନା KYC ରେ ଆପଣମାନକୁ ଯେନ୍ଟା କି ସାଇନ୍ ଅପ୍ ବୋନସ୍ 100 ଟଙ୍କା ନି ମିଲେ। ଆଉ ଗୁଟେ କଥା କହିଦେବାର୍ ଲାଗି ଚାହୁଁଛେଁ ଯେ ଇଟା ପୁରାପୁରି ସେଫ୍ ହେ, ଆପଣମାନଙ୍କର ଲାଗି ପୁରାପୁରି ସେଫ୍ ହେ। ତ ଦେଖୁନ୍, କାଁ ବୋଲଛେ ଯେ ଅଥେଣ୍ଟିକେଟ୍ ଆଧାର ବୋଲିକିରି କହୁଛେ। ତ ମୁଇଁ କାଁ କରମି, ଏଠାନେ ଅଥେଣ୍ଟିକେଟ୍ ଆଧାର ଠାନେ ମୁଇଁ କ୍ଲିକ୍ କରିନେମି, ହେଲା। ଅଥେଣ୍ଟିକେଟ୍ ଆଧାର ଠାନେ କ୍ଲିକ୍ କରିଦେଲା ପରେ ଦେଖୁନ୍, ଆପଣମାନକୁ କାଣା ଦେଖାବା ଯେ ମୁଇଁ କହୁଛେଁ। ତ ଦେଖୁନ୍, ରିଡାଇରେକ୍ଟ ବୋଲଛେ। ତ ଏଠାନେ ଆପଣମାନଙ୍କର ଆଧାର ନମ୍ବରକେ ଦିଅ ବୋଲଛେ। ତ ମୋର୍ ଆଧାର ନମ୍ବରଟା ମୁଇଁ ଦେଇ ଦଉଛେଁ। ତ ଦେଖୁନ୍, ଆଧାର ନମ୍ବର ଦେଇ ସାରଲା ପରେ କାଣା ବୋଲଛେ ଯେ ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟକେ OTP ଟେ ଯାଇଥିବା, ମାନେ ସେ ମୋବାଇଲ ନମ୍ବରକେ ଗୁଟେ OTP ଟେ ଯାଇଥିବା, ସେ OTP କେ ଇନ ପେଷ୍ଟ କରିଦିଅ ବୋଲଛେ। ତ OTP କେ ମୁଇଁ ଏଠାନେ ଦେଇଦେଲି। OTP ମୋର୍ ଆକାଉଣ୍ଟ, ମାନେ ସେ ଯେନ୍ଥିରେ ଆଧାର ଲିଙ୍କ ହେଇଥିଲା, ସେ ନମ୍ବରକେ ମୋର୍ OTP ଟେ ପଲେଇ ଆଇଲା। ତାପରେ ଦେଖୁନ୍, ଏଠାନେ ମୋର୍ ଆକାଉଣ୍ଟକେ କାଣା ହେଲା, ଟଙ୍କାଟେ ଡିପୋଜିଟ୍ ହେଇଗଲାନ। ଦେଖୁନ୍, ଗ୍ରୋ ଆପ୍ ତରଫନୁ ଟଙ୍କାଟେ ଡିପୋଜିଟ୍ ହେଇଗଲାନ। ତାପରେ ମୁଇଁ କାଣା କରମି, ଏଠାନେ OTP ତ ପଲେଇ ଆଇଲାନ ଆଧାରର, ତ ମୁଇଁ କଣ୍ଟିନ୍ୟୁ ଠାନେ କ୍ଲିକ୍ କରିଦଉଛେଁ। ତ ଦେଖୁନ୍, ଟଙ୍କାଟେ କ୍ରେଡିଟେଡ୍ ବୋଲିକରି ଆଇଛେ। ତ ପ୍ଲିଜ୍ ଏଣ୍ଟର ଭ୍ୟାଲିଡ୍ OTP ବୋଲଛେ, ତ ଅଲଗାଟା ମୁଇଁ ଦେଇ ଦେଇଛେଁ ବୋଧେ। ତ OTP ହଉଛେ, ଦେଖୁନ୍, 675288, 675288, ଠିକ୍ ତ ଅଛେ। କଣ୍ଟିନ୍ୟୁ। ତ ଦେଖୁନ୍, କଣ୍ଟିନ୍ୟୁ ମୁଇଁ କରିଛେଁ, ଆଉ କାଣା ଦେଖୁଛେ ଆପଣମାନକୁ ଦେଖୁଛେଁ। ତ ଦେଖୁନ୍, ଆପଣମାନଙ୍କର କଣ୍ଟିନ୍ୟୁ ହେଇଗଲା ପରେ, ସବୁ କିଛି ହେଲା ପରେ କାଣା କରବେ, ଏଠାନେ ଆପଣମାନେ ଏଲାଉ ଠାନେ ଜଷ୍ଟ କ୍ଲିକ୍ କରିନେବେ, ହେଲା। ଏଲାଉ ଠାନେ କ୍ଲିକ୍ କରିଦେବେ। ଏଲାଉ ଠାନେ କ୍ଲିକ୍ କରିଦେଲା ପରେ ଡିଜି ଲକରରୁ ସବୁ କିଛି ଆନୁଛେ, ଆଉ ଯେନ୍ଟା କି ଆପଣମାନଙ୍କର ଯାହା ବି ଦରକାର ପଡ଼ବା ତାର ଡିଟେଲ୍ସ ସବୁ ଆନୁଛେ। ଦେଖୁନ୍, KYC process completed ବୋଲଛେ, do not close the app ବୋଲଛେ। ତ ଇହାଦେ କ୍ଲୋଜ୍ କରବାର ନାଇନ। ତ ଆମେ କାଣା କର୍ମା, ଆମେ ଟିକେ ୱେଟ୍ କର୍ମା, ହେଲା। ତାପରେ ବୋଲଛେ ଟେକ୍ ଏ ଫଟୋ ବୋଲଛେ, ହେଲା। ତ ଆପଣମାନେ କ୍ୟାମେରା ଏଠାନେ ଓପନ୍ କରବେ, କ୍ୟାମେରା ଠାନେ କ୍ଲିକ୍ କରି କରି ଆଉ ଫଟୋଟେ ନେଇଯିବେ। ତ ମୋର୍ ଫଟୋ ମୁଇଁ ଆପଣମାନକୁ ନେଇକରି ଦେଖଉଛେଁ। ତ ଦେଖୁନ୍, ଆପଣମାନେ ଯେତେବେଲେ ଫଟୋ ନଉଛନ୍, ସେତେବେଲେ ଧ୍ୟାନ ଦେବେ ଯେ ଇ ଯେନ୍ ଗୋଲ୍ ବାଗିର୍ ଗାର୍ଟେ ପଡୁଛେ, ସେ ଗୋଲ୍ ବାଗିର୍ ଗାର୍ଟା ଲାଲ୍ ନି ହଉଥିବାର କଥା। ଇ ଜିନିଷଟା ଆପଣମାନଙ୍କର ଶାଗୁଆ ଦିଶୁଥିବାର କଥା। ଦେଖୁନ୍, ଶାଗୁଆ ଦିଶୁଛେ। ତ ଏଇଟା ଶାଗୁଆ ଦିଶୁଥିଲେ ଯାଇକରି ଆପଣମାନଙ୍କର ଫଟୋ କ୍ୟାପଚର୍ କରବେ, ନାହେଲେ ରିଜେକ୍ଟ ହେଇଯିବା। ତାପରେ ଦେଖୁନ୍, ଏଠାନେ ସିଗ୍ନେଚର କରବେ, ସିଗ୍ନେଚର କରବାର ଲାଗି କହୁଛେ। ତ ଆପଣ ଯେନ୍ ବହି ଖାତା ଯେନ୍ ଦିଶୁଛେ, ସେଠାନେ ଆପଣ କ୍ଲିକ୍ କରବେ। ଡଟ୍ ଆଉ ଖାତା ଯେନ୍ ଲେଖା ହେଇଛେ, ସେଠାନେ ଆପଣମାନେ କ୍ଲିକ୍ କଲେ ସିଗ୍ନେଚରର ଅପସନ୍ ପଲେଇ ଆସବା। ତାମାନେ ମୋବାଇଲ ଅଟୋମେଟିକ୍ ରୋଟେଟ୍ ହେଇଯିବା। ତ ଆପଣମାନେ ଦେଖୁନ୍, ଯେନ୍ ଡଟ୍ ବାଗିର୍ ଯେନ୍ ଚିହ୍ନାଟି ଅଛେ, ଡଟ୍ ଚିହ୍ନାଟି ଯେନ୍ ଅଛେ, ସେଠାନେ ଆପଣ କ୍ଲିକ୍ କରିନେବେ। ସେଠାନେ କ୍ଲିକ୍ କରି ପ୍ରୋସିଡ୍ ଟୁ ସିଗ୍ନେଚର ଠାନେ ଆପଣ କ୍ଲିକ୍ କରବେ। ଆଉ ଦେଖୁନ୍, ଆପଣମାନଙ୍କୁ ଏଠାନେ କାଣା କରବାର ଅଛେ, ସାଇନ୍ କରବାର ଅଛେ। ପ୍ରୋସିଡ୍ ଟୁ ସିଗ୍ନେଚର ଠାନେ କ୍ଲିକ୍ କରିଦେଲା ପରେ ଏଠାନେ ସାଇନ୍ କରବାର ଅଛେ। ଦେଖୁନ୍, ସାଇନ୍ ଆପଣ କରିଦେବେ ସିଗ୍ନେଚର। ସିଗ୍ନେଚର କରି ସାରଲା ପରେ ନେକ୍ସଟ ଦେଖିଦଉନ୍। ତ ଦେଖୁନ୍, ଏଠାନେ ସିଗ୍ନେଚର କରି ସାରଲା ପରେ ପ୍ରୋସିଡ୍ ଟୁ ଆଧାର ଇ-ସାଇନ୍ ଠାନେ ଆପଣ କ୍ଲିକ୍ କରବେ। ପ୍ରୋସିଡ୍ ଟୁ ଆଧାର ଇ-ସାଇନ୍ ଠାନେ କ୍ଲିକ୍ କରି ସାରଲା ପରେ ଆପଣମାନଙ୍କୁ କିଛି ଇ ପ୍ରକାର ଦେଖାଦେବା। ତ ଏଠାନେ ଆପଣମାନଙ୍କୁ ଇ-ସାଇନ୍ କରା ଲାଗବା, ହେଲା। ଇ-ସାଇନ୍ କରବାର ଲାଗି ଆପଣମାନେ ପ୍ରୋସିଡ୍ ଟୁ ଇ-ସାଇନ୍ ଠାନେ ଆପଣ କ୍ଲିକ୍ କରିନେବେ, ହେଲା। ଏଠାନେ ପ୍ରୋସିଡ୍ ଟୁ ଇ-ସାଇନ୍ ଠାନେ ଆପଣ କ୍ଲିକ୍ କରିନେବେ। ତାପରେ ଆପଣମାନଙ୍କୁ କାଣା ବଲବା, ସାଇନ୍ ନାଉ ବୋଲିକି ଦେଖୁଛି ତଲେ ଦେଖୁନ୍, ତ ସାଇନ୍ ନାଉ ବୋଲଛି। ତ ଆପଣମାନେ ସାଇନ୍ ନାଉ ଠାନେ ଆପଣ ତାପରେ କ୍ଲିକ୍ କରିଦେବେ। ଏଠାନେ ଆପଣମାନଙ୍କୁ ଗୋଟେ ଫର୍ମଟେ ମିଳିଯିବା ଆକାଉଣ୍ଟ କରବା, ଏଇଟା ଓପନିଂ କରବାର ଲାଗି। ତ ଆପଣମାନେ ଯଦି ଏଠାନେ ସାଇନ୍ ନାଉ ଠାନେ କ୍ଲିକ୍ କରିଦଉଛନ୍ ବୋଇଲେ ଆପଣମାନଙ୍କୁ ଆଉ କିଛି କରବାର ନି ପଡ଼େ, ଫର୍ମ କିଛି ଫିଲ୍ଅପ୍ କରବାର ଲାଗି ନି ପଡ଼େ, ନି ହେଲେ ଆପଣମାନଙ୍କୁ ଅଫଲାଇନ୍ ଯେନ୍ଟାକି ଫର୍ମ ଫିଲ୍ଅପ୍ କରା ଲାଗତା। ତ ଆପଣମାନେ ଇ ସାଇନ୍ ନାଉ କ୍ଲିକ୍ କରିଦେବେ। କ୍ଲିକ୍ କରି ସାରଲା ପରେ ଦେଖୁନ୍, ଏଠାନେ ଆପଣମାନଙ୍କୁ ସେ ବକ୍ସ ଠାନେ କ୍ଲିକ୍ କରବାର ଅଛେ। ସେ ବକ୍ସ ଠାନେ କ୍ଲିକ୍ କରିଦେଲେ ରେଡ୍ ହେଇଯିବା। ରେଡ୍ ହେଇଗଲା ପରେ ଆପଣମାନେ ନିଜର ଆଧାର ନମ୍ବର ଦେବେ। ଆଧାର ନମ୍ବର ଦେଲା ପରେ ସେଣ୍ଡ OTP ଠାନେ ଆପଣ କ୍ଲିକ୍ କରିନେବେ। ସେଣ୍ଡ OTP ଠାନେ କ୍ଲିକ୍ କଲା ପରେ ଦେଖୁନ୍, ଏଠାନେ ଆପଣଙ୍କର ନିକେ ଗୋଟେ OTP ଟେ ପଲେଇ ଆଇବା। ସେ OTP କେ ଆପଣ ଏଠାନେ ଦେଇଦେବେ। ସେ OTP କେ ଆପଣ ଏଠାନେ ସବମିଟ୍ କରିଦେବେ। ସବମିଟ୍ କରି ସାରଲା ପରେ କାଣା ହଉଛି ଆପଣମାନଙ୍କୁ ଦେଖଉଛେଁ। ତ ଦେଖୁନ୍, ଟାଇମ୍ ଆଉଟ୍ ହେଇଗଲା। ଟାଇମ୍ ଆଉଟ୍ ହେଇଗଲା ପରେ ଦେଖୁନ୍, "Congratulation Ajit Kumar Sahu, you can start" ବୋଲଛି। ତାପରେ ଦେଖୁନ୍, "Add money to invest" ବୋଲଛି। ତ ଆମେ ଏକ୍ସପ୍ଲୋର ଠାନେ ଇହାଦେ କ୍ଲିକ୍ କରିଦେମା। ଏଥର ଜାଣା କଲେ ବି ଚଲବା। ଦେଖୁନ୍, ଏଥର କାଣା କରବେ, ଆପଣ ଇଠାନେ ପଲେଇ ଆଇବେ, ତଲେ ଦେଖୁନ୍, ୟୁ ବୋଲିକରି ଲେଖା ହେଇଛେ। ହୋମ୍ କେ ପଲେଇ ଆଇବେ, ହୋମ୍ କେ ପଲେଇ ଆଇଲା ପରେ ତଲେ ୟୁ ବୋଲିକରି ଲେଖା ହେଇଛେ। ତ ୟୁ ଠାନେ ଆପଣ କ୍ଲିକ୍ କରବେ। ୟୁ ଠାନେ କ୍ଲିକ୍ କରି ସାରଲା ପରେ ଦେଖୁନ୍, ଇଠାନେ ବୋଲଛେ ଯେ ଆପଣମାନକୁ ରିୱାର୍ଡ ମିଲି ଯାଇଥିବାନ, ହେଲା, ରିୱାର୍ଡ ମିଲି ଯାଇଥିବାନ ଇଠାନେ। ତ ଦେଖୁନ୍, ଏବାଉଟ୍ ଇନଭାଇଟ୍ ବୋଲି ଲେଖା ହେଇଛେ। ଦେଖୁନ୍, ଏବାଉଟ୍ ଇନଭାଇଟ୍ ଲେଖା ହେଇଛେ, ଏବାଉଟ୍ ଇନଭାଇଟ୍ ଗୁଟେ ଲେଖା ହେଇଛେ। ଆଉ ଦେଖୁନ୍, ଆଉ ଗୁଟେ ଜିନିଷ ଲେଖା ହେଇଥିବା ଯେ ଉପରେ ଗୁଟେ ବକ୍ସଟେ ଥିବା। ଦେଖୁନ୍, ଉପରେ ଗୁଟେ ବକ୍ସଟେ ଅଛେ, ସେ ବକ୍ସ ଠାନେ ଆପଣ କ୍ଲିକ୍ କରିଦେବେ। ସେ ବକ୍ସ ଠାନେ କ୍ଲିକ୍ କରିଦେଲା ପରେ ଦେଖୁନ୍, କ୍ୟାଶ୍ ରିୱାର୍ଡ, ସତ୍ୟବ୍ରତ ସାହୁ ସାଇନ୍ ଅପ୍ ବୋଲଛେ, ମାନେ ସତ୍ୟବ୍ରତରୁ ମୁଇଁ କାଣା କରିଛେଁ, ଯେନ୍ଟା କି ଏଟାକେ ମୁଇଁ ଡାଉନଲୋଡ୍ କରିଛେଁ। ତ ମୋର୍ ନ ଯଦି ଆପଣମାନେ ଡାଉନଲୋଡ୍ କରବେ ବୋଲେ ଏଠାନେ ମୋର୍ ନାଁ ଦେଖାବା, ହେଲା। ତ ଦେଖୁନ୍, କ୍ୟାଶ୍ ରିୱାର୍ଡ ମିଲିଗଲା 100 ଟଙ୍କା। ତ ଇ 100 ଟଙ୍କାଟା କାଣା ହେଇଥିବା, ଯେନ୍ଟା କି ମୋର୍ ବ୍ୟାଙ୍କ ଆକାଉଣ୍ଟରେ ପଲେଇ ଆଇଥିବା, ଯେନ୍ଟା କି ଆମର୍ SBI ର ବ୍ୟାଙ୍କ ଆକାଉଣ୍ଟରେ। ତ ଦେଖୁନ୍, ଯଦି ଇଟା ବି ଆସି ନି ପାରଲା, ଏତେ ବେଲ ଯାକ ଯଦି ବି ଆସି ନି ପାରଲା, ସାଙ୍ଗେ ସାଙ୍ଗେ ଯଦି ଇନଷ୍ଟାଣ୍ଟ ଆସି ନି ପାରଲା ବୋଲେ 7 ଦିନ ଭିତରେ, 7 ଦିନ ଭିତରେ ଆପଣମାନଙ୍କର ପଇସା 100 ଟଙ୍କା ପୁରା କନଫର୍ମ ହେବା। ଦେଖୁନ୍, ଇଟା ଗୁଟେ ଜେନ୍ୟୁନ୍ ଆପ୍ ଏ, ଇଟା ଏନ୍ତା ଠକ ଭଣ ଆପ୍ ନୁହେଁ ସେ। ତ ଆପଣମାନକୁ ମୁଇଁ କହି ନଉଛେଁ, ହେଲା। ଦେଖୁନ୍, ଗ୍ରୋ ଆପ୍ ଯେନ୍ଟା କି ଗ୍ରୋରେ ବହୁତ ଟଙ୍କା, କରୋଡ଼ କରୋଡ଼ ଟଙ୍କାର ଯେନ୍ଟା କି କାଣା ହଉଛେ, ମାନେ ଜିନିଷ ମାନେ ଟ୍ରାଞ୍ଜାକ୍ସନ୍ ହଉଛେ। ତ ଦେଖୁନ୍, ଇଟା 10 ମିଲିୟନ ଡାଉନଲୋଡ୍ ଅଛେ, 4.4 ରିଭ୍ୟୁ ରେଟିଂ ଅଛେ। ତ ସେଥିର୍ ଲାଗି ମୁଇଁ କହୁଛେଁ, ଆପଣମାନେ ଇଥିରୁ ଇହାଦେ ହିଁ ଇହାଦେ ଇଟାକେ ପଇସା ଇନକମ୍ କରୁନ୍ ଇ ଜିନିଷରୁ, ହେଲା। ତ ଏତେ କହେମି, ଆଉ ଯଦି ଭିଡ଼ିଓଟା ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରୁନ୍। ଯଦି କିଛି ବି ଡାଉଟ୍ ହଉଛେ, ଏନି ଡାଉଟ୍, ଆପଣମାନେ କାଣା କରବେ, ଟେଲିଗ୍ରାମ ଆମର ଚ୍ୟାନେଲକେ ଜଏନ୍ କରୁନ୍, ସେଥିରେ ପୁରାପୁରି ସବୁ ଜିନିଷ କୁହାହେଇଛେ। ଟେଲିଗ୍ରାମ ଚ୍ୟାନେଲର ମୁଇଁ ଲିଙ୍କ୍ ତଲେ ଡେସ୍କ୍ରିପସନରେ ଦେଇ ଦେଇଛେଁ। ଟେଲିଗ୍ରାମ ଚ୍ୟାନେଲକେ ନିଶ୍ଚୟ ଜଏନ୍ କରବେ ବୋଲେ ସେଥିରୁ ଆପଣମାନଙ୍କୁ ସବୁ ସମାଧାନ ମୁଇଁ କରିନେମି। ତ ରଖୁଛେଁ, ଜୁହାର।